ନମସ୍କାର, ନମସ୍କାର, ନମସ୍ତେ, ଜୁହାର ଦର୍ଶକ ବନ୍ଧୁ। ଆପଣମାନେ କେନ୍ତା ଅଛନ୍? ପ୍ରସାଦ ସୋସିଆଲ ମିଡିଆକେ ଆପଣମାନକୁ ସ୍ୱାଗତ। ଆଉ ବର୍ତ୍ତମାନ ଆମେ ଆସିଛୁଁ ଆମର୍ ସୁଟିଂ ସେଟ୍ ବଲସିନ। ଆମେ ସୁଟିଂ କରି ଯାଇଛୁଁ ଆଉ ତିଆରି ଚାଲିଛେ ଇତାରଟା। ଆମେ ଇନ ସୁଟିଂ କରସୁଁ ବନ୍ଧୁଗଣ। ଆଉ ଆପଣମାନକେ ଦେଖେଇ ଦଉଛେଁ। ଆଉ କେନ୍ତା ଲାଗ୍ବା ଏ ଭିଡିଓଟା, ପ୍ରସାଦ ସୋସିଆଲ ମିଡିଆ ମାଧ୍ୟମରେ ଆପଣମାନକୁ ଦେଖେଇ ଦଉଛେଁ, ଆପଣମାନେ ଦେଖବେ। ତ ଚାଲୁନ୍, ଆପଣମାନକେ ଟିକେ ଦେଖାଉଛେଁ ଇନର୍ ପରିବେଶ ଆଉ ଇନର୍ ଜାଗାଟା ଆପଣମାନକୁ କେନ୍ତା ଲାଗ୍ବା ଯେ କହେବେ। ଆରୁ ମୁଇଁ ଷ୍ଟାର୍ଟ କରୁଛେଁ ଭିଡିଓ ପ୍ରସାଦ ସୋସିଆଲ ମିଡିଆ ଲାଗି। ତ ମୁଇଁ ଆର କ୍ୟାମେରା ଲେହେଟାଉଛେଁ। ଦେଖିପାରୁଥିବେ ଦର୍ଶକ ବନ୍ଧୁ, ଇଟା ଦେଖୁନ୍, ଇନ ଗୁଟେ ଖଟ୍ ଆମେ ରଖିଛୁଁ। ତାପରେ ଆମର୍ ଇଟା କୁଡ଼ିଆ ଘର୍, ଆଉ ଆମର୍ ଯେତ୍କି ସାମାନ ଆମେ ଆନିକରି ଏଇଥିସୁଁ, ଆଉ ଇ ଏରିଆନେ ଶାନ୍ତି ଲାଗ୍ସି। ଆଉ ଇନ ଆମେ ଆସିକରି ରିଲ୍ସ ଭିଡିଓ, ସବୁ ପ୍ରକାର ଭିଡିଓ ମାନେ ଆମେ ବନାସୁଁ। ଆଉ ଟିକେ ଆମର୍ ଭିଡିଓଟା କେନ୍ ପ୍ରକାର ରହିସି ଆପଣମାନେ ଜାନିଛନ୍, ଇଟା ତ ପ୍ରସାଦ ସୋସିଆଲ ମିଡିଆରେ ଦେଖୁଛନ୍। ହେଲେ ପ୍ରସାଦ ମହାଦେବ ଭିଡିଓ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ କି ଫେସବୁକ୍ ପେଜ୍ ଅଛେ, ଆପଣମାନେ ଦେଖୁଥିବେ, ଟିକେ ଆମର୍ଟା ଅଲଗା ପ୍ରକାର ଭିଡିଓ ରହେସି ଆଉ ଡବଲ୍ ମିନିଂ ରହେସି, ଟିକେ ନେକେଟ୍ ରହେସି। ଆଉ ଆମେ ସେ ପ୍ରକାର ଭିଡିଓ କରସୁଁ, ଆଉ ସେନ୍ତା କଲେ ଯାକ ହିଁ ଭିଡିଓ ଚାଲୁଛେ। ଟିକେ ଅଛେ, ସେଟା ଫେର୍ ଭରପୁର ହିସାବେ ନି ଚାଲବାର୍। ତ କାଁ କର୍ମା, ଆମକୁ ବନାବାର୍ ଲାଗି ବାଧ୍ୟ ପଡ଼୍ସି ବନ୍ଧୁଗଣ। ତ ଇଟା ହଉଛେ ଆମର୍ ସେ କୁଟିଆ ଘରଟେ ବନେଇଛୁଁ, ବହୁତ କଷ୍ଟେ ମୁଇଁ ତିଆରି କରିଥିଲି। ଆଉ ହେ ଉପରେ ଦେଖୁନ୍, ମଝି ମଝି ଯେନ୍ ଗାର୍ ଗାର୍ ପଡ଼ିଛେ, ହେନ ବଡ଼୍ ବଡ଼୍ ମେର୍ହା ଥିଲା, ହେଟାକେ ବି ଲୋକ୍ ଚୁରେଇ ନେଇଛନ୍। ତ ସମାଜରେ ଲୋକ୍ କେନ୍ତା ଅଛନ୍, ହେଟାକେ ବି ଚୋର୍ ଚୁରଉଛନ୍, କାଣା କରବେ କହୁନ୍। ଆଉ ଇଟା ଆମର୍ ସୁଟିଂର ମୋବାଇଲ୍ ଷ୍ଟାଣ୍ଡ, ଏଦେ ଦେଖୁନ୍, ଆହୁରି ଲମ୍ବା ବି ହେବା। ଆଉ ହେଟା ଟିକେ ଲମ୍ବା କରିକରି ଦେଖା ତ ବୋ, ଦେଖେଇ ଦେ ଟିକେ ହେ ଷ୍ଟାଣ୍ଡକେ କେତେ ଲମ୍ବା ହେବା ଯେ, ଦର୍ଶକମାନକେ ଟିକେ ସୂଚନା ଦେଇଦେମା, ଦେଖା ଟିକେ। ଆଉ ଇଟା ହଉଛେ ଆଜ୍ଞା, ଗନ୍ଧମାର୍ଦ୍ଦନ ପାହାଡ଼ ଇଲାକା, ଏଇ ଏରିଆଟା, ବୁଝଲେ କି ନି? ଇ ଏରିଆ, ଦେଖୁନ୍, ସେ ପାହାଡ଼ ଦିଶୁଛେ ଧୁରିଆଥି। ଆଉ ଇନ ମହୁଲ ଗଛ ମାନେ ଅଛେ। ଇଆଡ଼େ ପଲେଇ ଆସ, ଇଆଡ଼େ ଟିକେ ପଲେଇ, ଇଆଡ଼େ ଖରା ଥି ଭଲ୍ କ୍ୟାମେରା ନି ଦିଶବାର୍। ହେନକେ ଯା ତ, ହେନକେ, ଇଆଡ଼େ, ଇଆଡ଼େ। କେନ୍ତା ଦିଶୁଛେ ଦେଖମା। ହଁ, ଭଲ୍ ଦିଶୁଛେ। ତ ଠିକ୍ ଅଛେ, ହେନୁ କ୍ୟାମେରା ହେଟା ହିଟା ତ, ହିଟା, ହିଟା। ହଁ, ହିଟା। ଧୀରେ ଧୀରେ କରି ହିଟା ଭାଙ୍ଗି ବି ଯିବା, କୁକୁରା ଅଣ୍ଡା ଭଲିଆଟେ। ଆଉ ହଁ ଦେ, ହେ ପ୍ରକାର ଲମ୍ବା ହେବା ହେଟା, ହେତ୍କି ଲମ୍ବା ହେସି। ତାର୍ ମୁଡ଼ର ବି ହେଣ୍ଡିଲ୍ ଲାଗିଛେ, ମୁଡ଼େ ବି, ତାର୍ ହାଇଟ୍ଟା ବଢ଼ି ଯାଏସି। ବନେ ହାଇଟ୍ ମାନେ 6.5 ଫୁଟ୍ ଉପରେ ହାଇଟ୍ ହେଇଯାଏସି। ଆଉ ଇ ଷ୍ଟାଣ୍ଡରେ ଆମେ ସୁଟିଂ କରସୁଁ। ଆଉ ଇ ଅଞ୍ଚଳରେ ଆମେ ଆଏସୁଁ। ତ ବନ୍ଧୁଗଣ, ଆପଣମାନେ ଦେଖୁନ୍, ଦେଖୁନ୍ ଷ୍ଟାଣ୍ଡ, ମାନେ ତାର୍ ମୁଡ଼େ ବେଲେ ଆହୁରି ସେଟା ଉଠବା ହେନେ, ତୁଇ ନି ଜାନୁ ଛିଡ଼େଇ ପକାବୁ ଥେଇଦି। ତ ଠିକ୍ ଅଛେ, ଆପଣମାନକେ ଦେଖାଲୁ ଷ୍ଟାଣ୍ଡ। ତୋର୍ କାମ କର, ତୁଇ ଟିକେ ରେଡି ତୟାରୀ ହେଇଯା। ଆଉ ତାପରେ ଫେର୍ ଅନ୍ୟାନ୍ୟ ଭିଡିଓ, ଆମର୍ ରିଲ୍ସ, ଅନ୍ୟ ଚ୍ୟାନେଲ୍ ଲାଗି ଫେର୍ ଭିଡିଓ କର୍ମା, ବୁଝିପାରୁଛୁ ତ? ଆଉ ବନ୍ଧୁଗଣ, ଦେଖୁନ୍, ଇଟା ବି ଆମେ ଆସି ଯାଇକରି କେନ୍ତା ରାସ୍ତା ହେଟା ହେଇଯାଇଛେ। ଆଉ ଇଟା ହଉଛେ ମହୁଲ ଗଛ୍, ଇଟା ଆମର୍ ନିଜର୍ ଏ କହେଲେ ଚଲେ। ଇଟା ଇନ୍ଦିରା ଗାନ୍ଧୀ ଟାଇମ୍ରେ ପ୍ରଧାନମନ୍ତ୍ରୀ ଯେନ୍ ଥିଲେ, ସେ ସମିଆରେ ଇଟାକେ ବାଣ୍ଟିଛନ୍, ମାନେ ଗରିବ୍ ଲୋକମାନକେ। ଇଟାକେ ଆଦିବାସୀ କଟେଲ୍ କୁହାଯାଏସି, ଆଦିବାସୀ ଏରିଆ ବୋଲିକରି କୁହାଯାଏସି। ତ ହେତ୍କି ଦିନୁ ଇ ଜାଗାକେ ସରକାର ଦେଇଛନ୍, କଂଗ୍ରେସ ସରକାର ଥିଲା ବେଲକେ। ଆର୍ ହେତ୍କି ଦିନୁ ଦିଆ ହେଇଛେ, ଆଜି ଦେଖୁନ୍ 40 ବରଷ ପାଖାପାଖି ହେଇଗଲାନ, ବେଶୀ ବି ହେଇଥିବା। ଆଉ ଇ ଏରିଆଟା ବହୁତ ଲୋକକେ ଦିଆ ହେଇଛେ, ହେଲେ ଏଥିରର୍ ପଟ୍ଟା ବି ନି ହେବାର୍ ତେଲ୍। କେଭେ ସେ ପଟ୍ଟା ଦେବେ ସେ ସରକାର ଯେ, କିଏ ଜାନେ। 40 ବରଷ ହେଇଗଲାନ, କେତେ ଲୋକ୍ ମାନେ ତାଙ୍କର୍ ଜୀବନ ବି ପଲେଇ ଗଲାନ, ସେମାନେ ପଟ୍ଟା ନି ପାଏବାର୍ ତେଲ୍। ତ ଇ ପ୍ରକାର ଏରିଆ ଇଟା। ଦେଖି ପାରୁଥିବେ କେନ୍ତା ଗଛ୍ ମାନେ ଅଛି, କେନ୍ତା ସୁନ୍ଦର ଜାଗା ଅଛି। ଆଉ ହେଟା ପାହାଡ଼ ଏରିଆ ଆଜ୍ଞା। ଆଉ ମୋବାଇଲ କ୍ୟାମେରା ଟିକେ ଭଲ୍ ନି ଦିଶେ। ଦେଖୁନ୍, ହେଟା ପାହାଡ଼ ଧୁରିଆ ଯେନ୍ ଦିଶୁଛି, ହେଟା ପାହାଡ଼ ଏରିଆ। ଦେଖୁନ୍, ଇଟା କୁଡ଼ିଆ ଘର୍ ଏନ୍ତା ବନେଇଥିଲି ମୁଇଁ। ଆଉ ଉପରେ ଯେନ୍ ଦିଆ ହେଇଥିଲା ବଡ଼୍ ବଡ଼୍ ଗଛ୍ ମାନେ, ସେ ସବୁ ଚୁରେଇକରି ନେଇଯାଇଛନ୍ ଆଜ୍ଞା। ଉପରେ ଲଦିଥିଲି ଗଛ୍ ମାନେ ସବୁ, ବଡ଼୍ ବଡ଼୍ ଗଛ୍ ମାନେ ସବୁ ଚୁରେଇକରି ନେଇଯାଇଛନ୍। ବେଲେ କେନ୍ତା ଲୋକ୍ ବି ଅଛନ୍ ଦୁନିଆରେ, କେନ୍ତା ଚୋର୍ ମାନେ ଅଛନ୍। ଆଉ ଚୁରେଇକରି ନେଇଯାଇଛନ୍ ଆଜ୍ଞା, କାଁ କର୍ମା କହୁନ୍। ତ ଇନ ଶାନ୍ତି ଜାଗା, ଶାନ୍ତି ପରିବେଶ୍। ଇନ ଖାଲି ପକ୍ଷୀ ଚଢ଼େଇ ମାନକର୍ ଶବ୍ଦ ପାଏବେ, ଆଉ କିଛି ଶବ୍ଦ ନି ଆସେ। ଆଉ ଏତ୍କି ଦିନ୍ ହେଇଗଲାନ, ମଝିରେ ମଝିରେ ଆଏସନ୍, ହାତୀ ଆଏସି, କିନ୍ତୁ ଇ ଭାଲୁ, ବର୍ହା, କିନ୍ତୁ ବାଘ୍ ନି ଦେଖବାର୍ ତେଲ୍ ମୁଇଁ ଇ ପାହାଡ଼ରେ। ଆଜି ମତେ 40 ବରଷ୍ ପାଖାପାଖି ହେଇଗଲା, 40 ବରଷ୍ ବଲସି ନ। ଆଉ ମୁଇଁ କେଭେ ନି ଦେଖବାର୍ ତେଲ୍ ବାଘ ଆମର୍ ଅଞ୍ଚଲରେ। ବହୁତ୍ ସୁନ୍ଦର୍ ଲାଗ୍ସି। ଆଉ ଦେଖୁନ୍, ହେ ରାସ୍ତା ଯେନ୍ ଯାଇଛେ, ଏ ରାସ୍ତା ଯେନ୍, ହେ ରାସ୍ତା ଯାଇ ଯିବେ ଟିକେ ସେ ଧୁରିଆନ ଯେନ୍ ବଡ଼୍ ଗଛ୍ ଟେ ନି ଦେଖୁଛେ କେଁ, ହେନୁ ଝରନ୍ ଲାଗିକରି ଅଛେ, କେନାଲ୍ ଆସିଛି। ଆଉ ବହୁତ୍ ସୁନ୍ଦର୍ ଜାଗା ଅଛେ। ଆଉ କେଭେ ଦେଖାମି ଭିଡ଼ିଓ ମାଧ୍ୟମରେ। ମୁଇଁ ଇହାଦେ ଟିକେ ଯାଇ ନି ପାରେ, କାଁ ହେଲା ଯେ ଫେର୍ ଅଲଗା ଭିଡ଼ିଓ ମାନେ ବନାବାର୍ ଅଛେ ତ। ତ ରେଡ଼ି ସରଲା କେଁ? ତ ନି ସରବାର୍ ବେଲେ ମୁଇଁ ସୁଟ୍ କରି ଦଉଥିସି। ବନ୍ଧୁଗଣ, ଦେଖୁନ୍, ଆଗାଡ଼ର୍ କ୍ୟାମେରା ଥି କେନ୍ତା ଦିଖୁଛେ ଇ ଘରଟା, କେନ୍ତା ସୁନ୍ଦର୍ ଲାଗୁଛେ କି ନି ଯେ। ଆମର୍ ଭିଡ଼ିଓ ବନାବାର୍ କାମ୍ ଏ ବନ୍ଧୁ, ତେଣୁକରି ଆମକୁ ଭିଡ଼ିଓ ବନାବାର୍ ହିଁ ପଡ଼୍ସି। ଆପଣମାନଙ୍କର୍ ଭଲ୍ ପାଇବାର୍ ମିଲୁ ନି ମିଲୁ। ଆଉ ଦେଖୁନ୍, ହେ ଝାପ୍ସା ହେଆଡ଼େ ପଲେଇ ଗଲେ, ଝାପ୍ସା ଦିଶୁଛେ ବୋ। ଚାଲୁନ୍ ଟିକେ ମୁଇଁ ଦେଖେଇ ଦେସି ଆପଣମାନଙ୍କୁ। ହେ ଦେଖୁନ୍, ହେ ଯେନ୍ ପାହାଡ଼ ଦିଶୁଛେ, ହେଟା ପାହାଡ଼, ଏଟାକେ ଗନ୍ଧମାର୍ଦ୍ଦନ ପାହାଡ଼ କହେସନ୍। ଆପଣମାନେ ଜାନିଥିବେ, ନରସିଂହନାଥ ଏରିଆ ଏଇଟା, ପାଇକମାଲ, ବରଗଡ଼ ଜିଲ୍ଲା। ତ ଦେଖୁନ୍ ଆଜ୍ଞା, କେତେ ହିଁ ସୁନ୍ଦର ଜାଗା, କେତେ ସୁନ୍ଦର ଭ୍ୟୁ ଆପଣମାନକେ ମୁଇଁ ଦେଖେଇ ଦଉଛେଁ। ହେଲେ ଇ ଭଳିଆ ଭିଡ଼ିଓକେ ସପୋର୍ଟ ନି ଆସେ, ଲୋକ୍ ନି ଦେଖନ୍। ଆଉ ଦେଖୁନ୍, ବାଟ୍ ଇଟା ଦିଶୁଛେ, ବାଟ୍, ଇ ବାଟେ ବି ଏନ୍ତା ଯାଏସନ୍ ଲୋକମାନେ। ଆଉ ହଁ, ହେଆଡ଼େ ପାଖେ ଝରନା ଅଛି, ବହୁତ ସୁନ୍ଦର ଜାଗା ଅଛି ସେନେ, ବଢ଼ିଆ ଲାଗ୍ସି। କେଭେ ଦେଖାମି, ଆଜି ଦେଖେଇ ନି ପାରେ, ଆଜି ଫେର୍ ଭିଡ଼ିଓ ମାନେ ସୁଟ୍ କରମୁ ତ। ଦେଖୁନ୍ ବନ୍ଧୁଗଣ, ଇଟା ହଉଛେ କେନ୍ଦୁ ଗଛ୍, ଇଟା ଆମର୍ ହିଁ କେନ୍ଦୁ ଗଛ୍ ଏ। ଇ ବର୍ଷ ନି ଫଲି, ବହୁତ ମିଠା ଲାଗ୍ସି କେନ୍ଦୁ, ଆଉ ବହୁତ ଦିନର୍ ଗଛ୍ ଏ, ବୁଢ଼ା ହେଲାନ। ତ ଚାଲୁନ୍ ଯିମା ସିଆଡ଼େ, ସେ ରେଡ଼ି ହେଇ ସାରିଥିବାନ। ଭିଡ଼ିଓ ବି ଆମକୁ କରବାର୍ ଅଛି। ଭିଡ଼ିଓ କରବାର୍ଟା ହଉଛେ ଆମର୍ କର୍ମ। ନିଜର୍ ନିଜର୍ କର୍ମ ନି କଲେ ଆଉ ହଉଛେ କେଁ? ଜିଇଁଥିବାର୍ ତକ୍ କର୍ମ କରବାର୍ଟା ହିଁ ଠିକ୍ ଏ। ଇଟା ଦେଖୁନ୍, ଦୁଇଟା ବାଟ୍, ଇଆଡ଼େ ଗୁଟେ ହେଟା ବାଟ୍ ଯାଇଛେ ଦେଖୁନ୍, ହେଟା ଝରନ୍କେ ଯିବା, ଇଟା ଜଙ୍ଗଲକେ ଯିବା, ହେ ବି ଝରନ୍କେ ଯିବା। ତ ଏନ୍ତା ସୁନ୍ଦର ପରିବେଶ ଅଛେ, ଆମେ ଇନକେ ଆଏସୁଁ ଆଉ ବହୁତ ଶାନ୍ତି ଲାଗ୍ସି। କେଭେ କେନ୍ତା ଲୋକମାନେ ଆଏସନ୍, ହେଲେ ନାହେଲେ ନି ଆସନ୍। ହେଆଡ଼େ ଯେନ୍ ପାଏନ୍ ବାହାରୁଛେ, ହେଆଡ଼େ ଭୁଜି ଭୁଜା ବି କରସନ୍। ଆଉ ଲୋକମାନେ ଆଏସନ୍, ହେଲେ ଆମେ ସରକାର ଯେହେତୁ ଦେଇଛେ ବେଲେ ଇଟା ଆମର୍ ହିଁ ଜାଗା ଏ। ଆଉ ପଟା କେଭେ ହେବା, ସରକାର ବି ଚିନ୍ତା କରବାର୍ କଥା, ଆଉ ଇତାର୍ ପଟା ବନେଇ ଦେବାର୍ କଥା, ଯେହେତୁ ଜାଗା ଦେଇଛି। ତ ଚାଲୁନ୍, ମୁଇଁ ଯାଏସିଁ, ସେ ରେଡ଼ି ହେଇଥିବାନ। ହେ ଦେଖୁନ୍, ଆମର୍ ସେ କୁଡ଼ିଆ ଘର୍, ଆଉ କେତେ ସୁନ୍ଦର ଭ୍ୟୁ, କେନ୍ତା ସୁନ୍ଦର ଜାଗା ଆପଣମାନେ ଦେଖିପାରୁଥିବେ। ହେଟା ଦେଖୁନ୍ ପାହାଡ଼, ଆପଣ ଦେଖିପାରୁଥିବେ ପାହାଡ଼। ଟିକେ ଆପଣମାନକେ ଜୁମ୍ କରିକରି ଦେଖାସି। ଏ ଦେଖୁନ୍, ଦେଖୁନ୍, ଇଟା ହଉଛେ ପାହାଡ଼, ଗନ୍ଧମାର୍ଦ୍ଦନ ପାହାଡ଼। ଦେଖଲେ ତ ବନ୍ଧୁଗଣ, ଇନର୍ ପରିବେଶ, ଜାଗା, ଆଉ ଆମେ କେନ୍ତା ଭିଡ଼ିଓ ବନାସୁଁ, ଇ ଜାଗାଟା କେନ୍ତା ଅଛି। ଆମର୍ ଭିଡ଼ିଓ ବନାବାର୍ ଜାଗା ଇଟା, ଆମର୍ ଭିଡ଼ିଓ ବନାବାର୍ ଜାଗାଟା କେନ୍ତା ଅଛି, ଆପଣମାନକେ ତ ମୁଇଁ ଦେଖାଲି। ତ ଚାଲୁନ୍, ଭିଡ଼ିଓକେ ଆଗକେ ବେଶୀ ଲମ୍ବା ନି କରୁନ। ଆଉ ଇଆଡ଼େ ତିଆରି ହେଇ ସାରଲାନ, ଆମେ ଅନ୍ୟାନ୍ୟ ଭିଡ଼ିଓ ମାନେ ତିଆରି କର୍ମୁ। ହିଆଡ଼କେ ଯାଇଥିଲି ଯେ ଭିଡ଼ିଓ ଠିକ୍ ନି ଦିଖୁଥାଇ, ଆଉ ମୋବାଇଲ୍ କ୍ୟାମେରା ତ ପଲେଇ ଆଇଲୁ କେଁ। ତ ବନ୍ଧୁଗଣ, ଇଟା ହଉଛେ ଆମର୍ କୁଟିଆ ଘର୍। ଆଉ ଇନ ଆମେ ଭିଡ଼ିଓ ସୁଟ୍ କରି ଆସୁଁ ଇ ଏରିଆରେ। ଆଉ ଏରିଆଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ବତାବେ, ଏ କି ନି? ହଁ। ଆଉ ଭିଡ଼ିଓ କାମ୍ ହଉଛେ ଆମର୍। ମୁଇଁ ଆପଣମାନଙ୍କୁ ଇନୁ ଗୁଟେ କଥା କହେମି ଯେ ବନ୍ଧୁଗଣ, ଯିଏ ବି ଯେନ୍ କର୍ମରେ ଅଛନ୍, କର୍ମ କରୁନ୍, କର୍ମ କରି ଚାଲୁନ୍। କର୍ମ ହଉଛେ ସବୁ କିଛି। କାମ୍ ନି କଲେ କିଛି ନି ମିଲେ। ଯେକୌଣସି କାମ୍ ବି ଯେନ୍ମାନେ ଧରିଛନ୍, କାମ୍ କରି ଚାଲୁନ୍। ଆଉ ଅଲସୁଆ ନି ହେବାର୍ କଥା। ଅଲସୁଆ ଦୁଃଖ ପାଏ ବୋଲଛେ। ଆରୁ ବସି ଖାଇଲେ ନଈ ବାଲି ସରେ କହିଛେ। ତ ବନ୍ଧୁଗଣ, କଥା ବହୁତ ଅଛେ। ଇଟା ଶୀତ୍ ମାସ୍ ବି ଚାଲିଛେ, ଆଉ ଶୀତ୍ ନୁ କେନ୍ତା କରି ରକ୍ଷା ପାଏବେ, ସେ ହିସାବେ ବି ଚିନ୍ତା କରୁନ୍। ନିଜର୍ ଛୁଆ ପିଲାକେ ଯତ୍ନ ହିସାବେ ରଖୁନ୍, ଘର୍ ଦ୍ୱାର୍କେ ସମ୍ଭଲଉନ୍, ଆଉ ଲୋକ୍ ସାଙ୍ଗେ ମିଲିମିଶିକରି ରହୁନ୍, ପ୍ରେମ୍ରେ ରହୁନ୍। ଦେଖୁନ୍, ମୁଇଁ କେଡ଼େଟେ ଜ୍ୟାକେଟ୍ ଲଗେଇଛେଁ ଇ ଥଣ୍ଡା ଲାଗି। ଆଉ ଯେନ୍ ଦିନେ ଶୀତ୍ ବେଶୀ ଲାଗ୍ସି, ନି ବି ଗାଧେଁ, ମୁଇଁ ବି ଟିକେ ହେନ୍ତା ଲଗେଁ। ବେଲେ ଆଜ୍ ଗାଧିଛେଁ କହୁନ୍ ତ, ଆଜ୍ ଗାଧିଛେଁ ମୁଇଁ। ତ ଆମର ଇ ଜାଗା ଭିଡ଼ିଓ ସୁଟିଂ କରବାର୍ ଜାଗା ଇଟା। ଆଉ କାଣା କହେମା, ଆଉ ଏନ୍ତା ସଫା ଭିଡ଼ିଓ ସୁନ୍ଦର ହିସାବେ ବନାଲେ ତ ଲୋକ୍ ନି ଦେଖନ୍, ଆଉ ଭ୍ୟୁ ନି ଆସେ। ଟିକେ ନେକେଟ୍ କି ଡବଲ୍ ମିନିଂ କଲେ ଭ୍ୟୁ ଆଏସି। ତ ଇଟା ହଉଛେ ପ୍ରସାଦ ସୋସିଆଲ ମିଡ଼ିଆ ଚ୍ୟାନେଲ୍ ଏ। ଆଉ ଇ ଚ୍ୟାନେଲ୍ରେ ଆପଣମାନେ ଦେଖୁଛନ୍, ଆମର୍ ୟୁଟ୍ୟୁବ୍ର ମେନ୍ ଚ୍ୟାନେଲ୍ ହଉଛେ ପ୍ରସାଦ ମହାଦେବ ଭିଡ଼ିଓ, ସେଟା ହଉଛେ ମେନ୍ ଚ୍ୟାନେଲ୍। ପ୍ରସାଦ ମହାଦେବ ଭିଡ଼ିଓ ଫେସବୁକ୍ ପେଜ୍ ବି ଅଛେ, ସେଥି ବି ଲାଖେ ଉପରେ ସବସ୍କ୍ରାଇବର୍, ଆର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ 2 ଲାଖ୍ ଉପରେ ସବସ୍କ୍ରାଇବର୍ ଅଛନ୍। ଆପଣମାନଙ୍କର ଭଲ୍ ପାଇବାର ଅଛେ, କିନ୍ତୁ ଆଘୁ ଯେନ୍ ପ୍ରକାର ସପୋର୍ଟ ଥିଲା, ହେ ଭଲିଆ ଇହାଦେ ସପୋର୍ଟ ନାଇଁନ। ଟିକେ ସପୋର୍ଟ ଆସୁ, ଆପଣମାନେ ଆମକୁ ଟିକେ ସପୋର୍ଟ କରୁନ୍, ଯେନ୍ତା କି ଆମର୍ ଭିଡ଼ିଓ ମାନେ ଦେଖୁନ୍। ନିଶ୍ଚିତ ଭାବେ ଆମେ ଭଲ୍ ଭଲ୍ ଭିଡ଼ିଓ କରିକରି ଦେଖାମୁ। ତ ଆଜ୍ଞା, ଏଇ ଜାଗାରେ ଆମେ ଭିଡ଼ିଓ ସୁଟ୍ କରସୁଁ। ଆର୍ ଭିଡ଼ିଓଟା କେନ୍ତା ଲାଗଲା ଯେ ଆପଣମାନେ କହେବେ। ଆଉ ଫେର୍ ଅନ୍ୟାନ୍ୟ ଭିଡ଼ିଓ ବନାବାର ଅଛି, ସେଥିର୍ ଲାଗି ସେତ୍କି ବେଲ୍ ତକ୍ ଆମେ, ସେତ୍କି ବେଲ୍ ତକ୍ ବୋଇଲେ ଫେର୍ ଭିଡ଼ିଓ ସୁଟ୍ କରମୁ। ଆଜିର୍ ଲାଗି ଫେର୍ କେନ୍ସି ଭିଡ଼ିଓ ଆଏବାର୍ ତକ୍ ମୁଇଁ ରହୁଛେଁ। ଜୁହାର୍।